ଏ, ମିଠା, ଖଜା, କୁରକୁରି, ବିସ୍କୁଟ, ଚକୋଲେଟ। ଖଜା, କୁରକୁରି, ବିସ୍କୁଟ, ପଚଲେଟ ସବୁ ନେଇ ଦେମି। ପଚଲେଟ ନା ଚକୋଲେଟ? ଚକୋଲେଟ ନେଇ ଦେମି, ମକର ଘରକେ ଆଇଛନ୍ ଇ କାନ୍ଦରେ ପୁତା। ମା ହସଲା, ଯାହା ବି ହଉ। ଏ ପୁତା, ନି କାନ୍ଦବୁ ଗା। ଏ ରଖୁଛେ, ମକର ଘରକେ ଆଇଛେ, ଟିକେ ଦୁଃଖ ଦୁଃଖରେ ମୁଁ। ଏ ମକର। ନାଇଁ ଦେଖୁଛ କେଡ଼େ ରେ ପିଲା ହେଲାନ ଯେ। ମାଲୋ, ଏ ଛୁଆ ହେଲେ ବି କାନ୍ଦୁଛେ କାଁ? ନାଇଁ ଦେଖୁଛ? ଏ ମକର ହୋ। ଯେ ତୁମର ଲେଖା ନାକଟା ଛିଡ଼େଇ ଆନଛେ ମକର। ଏ ସୁନା ତ, ତମର ଏରା ମକର ବି ଗାଡ଼ ଛୁଆ ପଛେ ପଛେ ଆସୁଥିଲା ତ। କେନ୍ତା ପିଲାଟେ ଲୋ? ଇ ମା, ୱାନ୍ ପିଲାଟେ ତ। ମା, ସେ ଦିଲୀପ କହେଲା ଯେ କେନ୍ତା ସେ ମତେ ତାର ଗୁଡ଼ ଗୁଟେ ନାଇଁ ଚଲବା ବୋଲୁथे। ଏ କେନ ଜାନିଛେ, ଗାଡ଼ ଛୁଆ ମୋର ଘଇତାକେ ସବେ ହିସଲାସନ୍। ହଏ। ମୋର ଘଇତା ଟିକେ ହ୍ୟାଣ୍ଡସମ ଟା। ହ୍ୟାଣ୍ଡସମ ଟା ବାରି ହଉଛେ। ସେଥିର୍ ଲାଗି ସବେ ହିସଲାସନ୍। ଯେ ମୁଟା ରୁଟାଟା ବି ଲୋ। ନାଇଁ। ହଏ। ଆଗୋ ବାବୁର ବୁଆ। ଏନ୍ତା ପିଲାଟା କାଁ ହେଲା ଏଟା? ଆଗୋ। ଏ ମା। ଆଗୋ, କାଁ ହଉଛେ? ଘିଚୁଛେ। ଘିଚୁଛେ? ମୁଇଁ ନାଇଁ ଘିଚଲା ବେଲେ କେନ୍ତା ଘିଚସି ବୋଲଛେ? ଆଗୋ। ମା, ଘିଚୁଛେ। ଏ, ଶୁନ ତ, କେନ୍ତା ଘିଚି ନଉଛେ ବୋଲଛେ? ମା, ମୋର ଏଡ଼େ ଷ୍ଟ୍ରଙ୍ଗ ଘଇତା ଘିଚୁଛେ। ଆଗୋ। ହେଲା କାଏଁ ଗୋ? ଥଣ୍ଡା ଲାଗି ଛିଟପଟ ଟାନି ହେଇଯାଉଛେ। ଓ, ହଏ, ମା, ହେନ୍ତା ଘିଚା ଘିଚି, ଶୁନ ତ। ହଁ। ଏଇ, ଇ ଭେଣି ବେଗକେ ଉଲ, ଆର୍ ତମର ସେ ବାଣୀ ମକର ଡାକୁଛନ୍, ବେଗେ ନାଇଁ ଉଲନ୍ ଗୋ। ଆମର ବତରା ମୁଇଁ ଉଲାମି ନ। ହଏ, ତମର ବାଣୀ ମକର ଡାକୁଛନ୍। ହଁ। ତମର ବାବୁର ବୁଆ କେନ୍ତାଟା, ଅଏନ୍ଟା କି କେନ୍ତା ଛୁଟାଟା ବୋଲି ଡାକୁଛନ୍ ଗୋ ଦେଖବାର୍ ଲାଗି। ଶୁନ୍ ତ। ହଏ। କହିଦେବୁ ୟା ତୋର ମକରକେ। କାଏଁ ବୋଲମି? ମେଛା ଡାକୁଛେ ଖୁସାକେ ବୋଲବୁ। ଆଲୋ ମକର। ବାବୁ। ମେଛା ଡାକୁଛେ ଖୁସାକେ। ହେନ୍ତା ବୋଲବା ବୋଲି କହିଲେ ମତେ। ହେନ୍ତା ବୋଇଲେ? ହଏ। ହେନ୍ତା ହେଲେ ଯାଉଛେ ମକର। ହଏ। ଆହୋ ନା ମକର। ତମେ କେନ୍ତା ହଉଛ? ହାତେ ଦେଖ, ଏ ଦି ଠିଆ ହେଇଛ। ହଏ, ମକର ହୋ, ତମକୁ ମୁଡ଼ିଆଟା ମାରୁଛେ। ମୁଡ଼ିଆ କାଁ ହେଲା ରେ ମାରବୁ? ଏ ମା, କାଁ କରି ହେତ୍କି ଭିଡ଼ କରବୁ ରେ? ହାତ ଟିକେ ମିଲେଇ ଦେ। ମା ଗୋ, ନି ଛିଅଁ ପରା କାଁ ଜାଗା? କାଁ ହବା? କିଏ ନି ଦେଖବା? ଏ ରାମ ମାନଙ୍କୁ ନି ଛିଅଁ। କାଁ ହବା ଛିଲେ ରେ? ନି ଛିଅନ୍ ଗୋ। କାଁ ହବା ଛିଲେ? ଏ, ଏଟା ମୋର ମକର ଏ, ତମେ ଏରା କେ ଏରା ଛିଆଁ ଟୁଆଁ ହେବ? ଏ ମୁଇଁ କାଁ ବୋଲମି? ଇ ମା, ମକର ବୋଲବ। ମକର କେ ତାକର ବୋଲମି? କାଁ ବୋଲବ? ରହ ତ। ହଏ। ତୋର ମା କେ କାଁ ବୋଲସି? ଇ ମା, ମା ବୋଲସ। ତାର ମା କେ କାଁ ବୋଲମି? ମା ବୋଲବ। ତୋର ବୁଆ କେ କାଁ ବୋଲମି? ବୁଆ ବୋଲବ। ହେ ତାର ବୁଆ କେ? ବୁଆ ବୋଲବ। ତୋର ଭାଇ କେ? ଭାଇ ବୋଲବ। ହେ ତାର ଭାଇ କେ? ଭାଇ ବୋଲବ। ତତେ କାଁ ବୋଲସି? କନିଆ ବୋଲସ। ହେ ତାକେ? ମକର ବୋଲବ। ଏ, କନିଆ ବୋଲମି। ମା, ଏନ୍ତା ହେଇଯାଉଛ ତମେ। ହଁ। ଆହୋ ମକର। ହେନ୍ତା ହେଲେ ଦୁରିଆ ଥୁମାଇନ କର। ରହ ରେ, ଓଜନ ଟେ ଅଛି। ମା, ତମେ ତ କେନେ ବେଲେ କେନେ ଉଲଉଛ। ଇନେ କଥାବାର୍ତ୍ତା ଟିକେ ହଉଥିଲୁ। କଥାବାର୍ତ୍ତା ହଉଛ, ମୁଇଁ ନି ଥିଲା ବେଲେ କଥାବାର୍ତ୍ତା ହେସ। ତୁଇ ଆଗାଡ଼ା ଥିଲୁ ଯେ କେତେବେଲେ ଚଲକି ଦେଲୁ କେନ୍ ଆଡ଼େ? ହଏ, ହଏ, ହଏ। ମକର ହୋ। ହେତ୍କି ବେଲୁ ଆଇଲୁ ନ, ମକର ତମର ନନ୍ଦ। ଜାନିଛ, ଘଇତା ଗୁଟେ ପାଇଲ ଯେ ଏସ୍କେଡାଟା 12 ମାସି ବାସି ଶୁଆ ଜଙ୍ଗଲେ ଶୁଇଲା। ନନ୍ଦ ଗୁଟେ ପାଇଲ ଯେ ଏସ୍କେଡିଟା ଖଟମୁତ୍ରୀଟା ଡେଲି କଥାରେ ମୁତୁଛେ। ଚଲନ୍ ବଲବାର୍ ଜିନିଷ ନାଇଁ ନ। ତମେ ବସ ଗୋ। ମାଇଣ୍ଡ ହେନ୍ତା କରୁଛେ। ହଏ। ହ୍ୟାଲୋ। ହେଲିନ, ହେଲିନ। ଏ ମକର। ମକର। ନାଇଁ, ନାଇଁ କଲା, ନାଇଁ କଲା ବଲସ। ଆର୍ କଲେ କି ମୁହଁଟେ ଫୁଲାସ। ତମର ଲାଟ୍ରିନ୍ ଠିକ୍ ଅଛେ? ଯେ ସେ ଫିନାଇଲ ନାଇଁ ଦେଗା। ମୁଇଁ ତୁମେ ପଡ଼ିଆରେ ଗଲା ମକର। ଓଇ ର ମକର। ଏ ବଡ଼ା ଦିନୁ ଭେଟ୍ ହେଲା ମୋର। ଏ ମତେ ଭୁଲି ନେଇ ଯିବ କହିଲ ବହୁଲ ଆମର ଛୁଆ ଦିନର ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। କହିଲ ମକର କହିଲ ମକର ବଡ଼ା ଦିନୁ ଭେଟ୍ ହେଲା ମୋର। ଆମକୁ ଭୁଲି ନାଇଁ ଯିବ ହଲୋ ବଉଲ ଆମର ଛୁଆ ଦିନର ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। ଆମକୁ ଭୁଲି ନାଇଁ ଯିବ ହଲୋ ବଉଲ ଆମର ଛୁଆ ଦିନର ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। ମୁହୁରି ମୁହୁରି ଚୁଡ଼ା ମୁହୁରି କୁଆଁରୀ ବେଳ ଗଲାନ ସରି। ମୁହୁରି ମୁହୁରି ଚୁଡ଼ା ମୁହୁରି କୁଆଁରୀ ବେଳ ଗଲାନ ସରି। ଆମକୁ ଭୁଲି ନାଇଁ ଯିବ ହଲୋ ବଉଲ ଆମର ଛୁଆ ଦିନ ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। ଆମକୁ ଭୁଲି ନାଇଁ ଯିବ ହଲୋ ବଉଲ ଆମର ଛୁଆ ଦିନ ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। ସିଦ୍ଧାନ୍ତ। ଏ ସିଦ୍ଧାନ୍ତ ବାବୁଙ୍କର ପାଠଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ। ବଲ ଆନନ୍ଦେ ଏକବାର। ହରିବୋଲ। 33 କୋଟି ଦେବା ଦେବୀ ତାଙ୍କୁ ଛତ୍ର ଛାୟା ସବୁବେଳେ ଘୋଡ଼ାଇ ରଖିଥାନ୍ତୁ। ବଲ ଆନନ୍ଦେ ଏକବାର। ହରିବୋଲ। ଆଉର ବାରେ ଏକବାର। ହରିବୋଲ। ବେଦିଶାଲେ ସଜନୀ ପରଦେଶୀ ହାତ ଧରି ଚାଲିଗଲ ସଜନୀ, ଆରୁ ନାଇଁ ଆଇଲ ଫେରି। ତୋର ବିନା ଲୋ, ତୋର ବିନା ଗୋପପୁର ହେଲା ଛିନା। ତୋର ବିନା ଲୋ, ତୋର ବିନା ଗୋପପୁର ହେଲା ଛିନା। ହଏଲ ମକର, ହଏଲ ମକର, ବଡ଼ା ଦିନୁ ଭେଟ୍ ହେଲା ମୋର। ତମେ କେନ୍ତା ହସକଟିଆଟେ? ଖେଲି ଯାଉଛ। ଆଗୋ ମାମୁ। ମୁଁ ବୋଲୁଛେ। ଯେ ଆଗ ତୁମେ ଛୋଟେ ହେଇଥିଲ ଯେ ଖେଲୁଛ, ଏବେ ତ ଗୋ ଖାଟେ ହେଲନ ଗୋ। କେନ୍ତା? ସେ ପରୁର କା ପୁଆଲ ଗୁଟାରେ ଖେଲୁଥିଲା। ହଏ, ଆ କେନ୍ତା ସେ ପଛାଡୁ ପେଲ ଖାଇ ଦଉଥିଲା, ମାଡ଼ି ବଉଥିଲୁ। କେନ୍ତା ନା ଗା? ହଏ। ଉପର କେ ଚଢି ଯିବାର ତ। ନା ଗୋ ମାମୁ, ତୁମେ ଏବେ ବଡ଼ଟେ ହେଲ, ଲାଜ ଲାଗ୍ସି ଆମକୁ। ନା ହବା ଖେଲଲା। ହେ ଦିଲୀପ ପୁତ୍ରା ସିନେ, ହେ ଦିଲୀପ ପୁତ୍ରା ବୋଲୁଥିଲି ନ, ହେ ଡେଲୁ ପୁତ୍ରା ସିନେ ଛୁଟିଆଟେ ହେଇଛେ। କାଁ ହେଲା ଖେଲଲା ରେ? କାଁ ହେଲା ଖେଲ ଯେ ତୁମର ମା ବୁଆ କାଁ ବଲବେ? ଏ ଆମକୁ ଭୁଲି ନେଇ ଯିବ ହାୟ ବାବୁଲୋ ଆମର ଛୁଆ ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। ଏ ଆମକୁ ଭୁଲି ନେଇ ଯିବ ହାୟ ବାବୁଲୋ ଛୁଆ ଦିନର ଖେଲ। ସେ ଚିଲ ଲାଇ ଆରୁ ହୁମ ବଉଲିକା କେତେ ଲାଡ଼ ଗେଲ। ଏ ବହୁ। କେଁ ହେଲା ଲୋ? ଇ କାଲେ ନାଇଁ କି ବେଲେ ନାଇଁ ଏତ୍କି ନିଶା ଆତି ଦୁତି ମାକରା କାହିଁ ଆସିଛ? ଏ, କାଣା କହେମି ଲୋ? ତମର ସେ ଯେନ୍ ମଉସା ପରେ କାଏ ଲୋ? ହଏ ଲୋ। ସେ ଛୁଆ ପରେ ମତେ ପରେ ଭଲ୍ ପାଉଛନ୍ ଯେ ହେଥିଲାଗି ପରେ ନେଇ ଆସିଛନ୍। ନା ଲୋ ଏ ଭାଇ ଖାଇ, ତୁଇ ପରର କଥା ଧରି କରି ଆମର ଘରକେ ଏତ୍କି ନିଶା ଆତି ଆସିଛ? ମତେ ଭାଇ ଖାଇ ନାଇଁ ବୋଲବ। ମୋର ଗୁଟେ ବୋଲି ଭାଇ ଅଛେ। ଏ ମକରୋ। ନା ଭାଇ। ଭାଇ ବୋଲେ ମିତମା ବୋଲେ। ମକରୋ ହୋ। ସେ ପିଲା ଲାଡ଼େ କଲା କି ଗେଲେ କଲା, ତାକର କଥା କେ ଛାଡ଼। ତୁମେ ତ ଜାନଲା ଶୁନଲା ମାଇଝି ଲୋ। ତୁମେ କେନ୍ତା ଆଇଛ ଭାଇ ଖାଇ? ଏ ସତେ କହିଛେ ଲୋ, କାଁ ବୋଇଲା ଜାନିଛ? କାଁ ବୋଇଲା ଲୋ? ମୋର୍ ମାଇକେ କହେବ, ମୋର୍ ମାଇ ଯଦି ନି ବୋଇଲେ, ହଏ। ମୋର୍ ମାଉସୀକେ କହେବ, ଥରେ ହେଲେ ବି ଚଲବା ବୋଲଛେ ସେ ପିଲା। ଥରେ ହେଲେ ବି ଚଲବା ବୋଲୁଛେ। ଥରେ ଯେନ୍ ଯିବ, ମାସେ 2 ମାସ ରହିବ, ମନ୍ ନି ପାଇଲେ ଫେର୍ ପଲେଇ ଆସବ। ହଏ, ହଏ। ଆଗୋ, ପିଲା ସତେ କହିଛେ କି ନି କହ ତ? ଏ ମକରୋ, ସେ ପିଲା ସତେ କହିଥାଉ କି ମିଛେ କହିଥାଉ, ତୁମର କଥା ମାନିକରି ଆମେ କେତେବେଲେ ବି ନେଇ ଯାଉ। ଏ, ହଁ। ତ, ଯଦି ନି ଯିବ, ପିଲା ପଟ୍ଟନୁ ମରିଯିବା। ମରିଗଲା ଆମର କାଣା ଯିବା ଭାଲି? ମତେ କାଁ ବୋଲୁଥିଲା ଜାନିଛ? କାଁ ବୋଲୁଥିଲା? କହେବ ଯଦି ନି ବୋଲବେ ବୋଲେ ବିଷ ମରା ଖାଇକିରି ମରିଯିମି ବୋଲୁଥିଲା। ଆଲୋ ମକରୋ, ଥରେ ଯିବ କାଁ ହେଇଯିବା ନାଇଁ କା, ମାସେ 2 ମାସ ରହିବ। ହଁ, ହଁ। ହେଥିରେ କାଁ ଅଛେ ଲୋ? ଏ ମକରୋ। ଦେଖୁଛ ଲୋ। ଗୁଟେ କଥା ସୋର୍ ରଖିଛ ମକରୋ? କାଣା ଲୋ? ଧନୁରୁ ତୀର ଗଲେ କେତେବେଲେ ବି ନାଇଁ ଫିରେ। ଆର୍ ଇ ମୁଖରୁ ବଚନ ଗଲେ ଆର୍ କେତେବେଲେ ବି ନାଇଁ ଫିରେ ମକରୋ। ଆର୍ ନାଇଁ କର। ଠିକ୍ ହେବା ତ। ମକରୋ ହୋ। ଆର୍ ଇ ହାତ ଉଠଲେ ତଲେ ନାଇଁ ପଡ଼େ ମକରୋ। ତାହା ଜାନିକିରି କଥାବାର୍ତ୍ତା କର ମକରୋ। ହାତ ଉଠଲେ ଆର୍ ତଲେ କାଁ ହେଲା ପକେଇ ଯିବ ନାଇଁ? ହଁ, ହଁ। ହଏ। ଯଦି କାଟି ଦେବ ବୋଇଲେ? ଏ ମକରୋ। ଓ। ସତେ ଲୋ, ଚାଲ ଯିମା ନ। ଏ ମକରୋ, ଆମେ ହଁ ବୋଇଲେ ହଁ ମକରୋ, ଆର୍ ନାଇଁ ବୋଇଲେ ନାଇଁ ଲୋ। ଏ, ତମର କଥା ମୁଇଁ ଜାନିଛେଁ, ଗାଧୁଆ ହାଟୁ ଚିହ୍ନିଛେଁ, ଚହଲ ମହଲ ଗୁରି ଆର୍ ହେଣ୍ଡୁଆ ଲଗା ଝୁରି। ଉପର ମନକେ ନି ବଲସ, ଭିତରେ ଭିତରେ କସ କସ ହଉଛ। ଆର୍ ଯାହା କହିଲ ନ, କହିଲ ନ, ଆମର ଗୁଡ଼କେ କସନା ପାଇଲା ନ ମକରୋ। ଏ ଦୁତିକା, କାଏଁ ଯେ ମତେ ଦେଲୁ ଲୋ ଧୋକା? କାଣା ଧୋକା ଦେଲି ଲୋ? ହାୟ ରେ ଦୁତିକା, କାଏଁ ଯେ ମତେ ଦେଲୁ ଲୋ ଧୋକା? ଇ ନିଜର ଭାବି କରି ତତେ ମୁଇଁ ଭରସା କରିଥିଲି କେତେ, ନିଜର ଭାବି କରି ତତେ ଲୋ ଭରସା କରିଥିଲି କେତେ। କଲଜା ଥି ମୋର୍ ଚୋଟ୍ ମାୟାଲୋ। କଲଜା ଥି ମୋର୍ ଚୋଟ୍ ମାୟାଲୋ। ପଡ଼ିଗଲା ପୁରା ଫିକା ଲୋ। ଏ ଦୁତିକା, କାଏଁ ଯେ ମତେ ଦେଲୁ ଲୋ ଧୋକା? ଏ ଦୁତିକା, କାଏଁ ଯେ ମତେ ଦେଲୁ ଲୋ ଧୋକା? ନିଜର ଭାବି କରି ତତେ ଭରସା କରିଥିଲି କେତେ, ନିଜର ଭାବି କରି ତତେ ଭରସା କରିଥିଲି କେତେ। କଲଜା ଥି ମୋର୍ ଚୋଟ୍ ମାଏଲ, ଓ ହୋ ହୋ। କଲଜା ଥି ମୋର୍ ଚୋଟ୍ ମାଏଲ, ପଡ଼ିଗଲା ପୁରା ଫିକା ଲୋ। ଖାଇ, ଖାଇ। ଏ ଦୁତିକା, କାଏଁ ଯେ ମତେ ଦେଲୁ ଲୋ ଧୋକା? ଆଏ ଦୁତିକା, କାଏଁ ଯେ ମତେ ଦେଲୁ ଲୋ ଧୋକା? ଘା ଫୁଲି ଗଲାନ ଗୋ। ଖାଲ ହେଇଯାଇଛେ, ଲାତ ମାରିଛୁ ଯେ। ଆଗ ପାନି ଟିକେ ଦିଅ ତ ପିଇମି। ଏ ସାଧୁ ସଙ୍ଗତରେ ସଙ୍ଗ କଲେ ଲୋକ ଆପେ ସାଧୁ ହୋଇ ଜାଗେ। ହୀନ ଜନ ସଙ୍ଗେ ମିଳାମିଶା କଲେ ହୀନ ବୁଦ୍ଧି ସିନା ପାଏ। ସାଧୁ। କାନ୍ଦି କାନ୍ଦି ସୋର ଶୁଖି ଯାଇଥିବା ଭାବି ନା ହୋ। ଏ ସାଧୁ ସଙ୍ଗତରେ ସଙ୍ଗ କଲେ ଲୋକ ଆପେ ସାଧୁ ହୋଇ ଜାଗେ। ହୀନ ଜନ ସଙ୍ଗେ ମିଳାମିଶା କଲେ ହୀନ ବୁଦ୍ଧି ସିନା ପାଏ। ମାମୁଁ ଗୋ, ତମକେ କାଣା କହିକରି ବୁଝାଲେ ଆର୍ ବୁଝବ ଲୋ? କାହାକେ, ମତେ? ତମକେ ନାଇଁ ଗୋ ମାମୁଁ। ହେ ଆମର ମକରକେ କହୁଛେ। ଏ ମକରକେ, ମାଝି ମକରକେ। ହଁ। ଆଗୋ, କାଁ କରମି ବୁଝଲେ, ଆଚାର ବନାମି କେଁ? ଭାଙ୍ଗଲେ ବି ନି ଭାଙ୍ଗସନ୍ ନା? ହଏ। ହଁ, ଖାଲି ଟିକେ କଚ ନ କରସି। ହେନ୍ତା କାଁ ଯେ ମକର ଲୋ, ତୁମେ ଯଅନ ଭାଇ, ହେନ୍ତା କାମ ମାନେ ଭଲ୍ ନୁହେଁ, ସର ଜାନୁଛ ତ, କେନ୍ତା ହେନ୍ତା କଥା ମାନେ କହୁଛ? ଏ, ତମେ ହେଲେ ସତୀ ଦେଖେଇ ହେଉଛ କାଁ ହେଲେ, ତମର କଥା କିଛି ନି ଜାନି ମୁଇଁ। ନା ଲୋ, କାଣା ଜାନିଛ ଆମର କଥା? କେତେ ପ୍ୟାର ସେ ଦେଖ ତ ଲୋ, ମୁଇଁ କେତେ ପ୍ୟାର ସେ କହୁଛନ୍, କେନ୍ତା କହୁଛନ୍ ଦେଖ। ଯେ କେତେ ଦିନର ସାଙ୍ଗ ବୋଲିକିରି କହୁଛୁ ମକର, ମୋର ବହୁର ମୁଡ଼େ କିଏ କୁଟାଟେ ଅଛେ ବୋଇଲେ ତାର ଜୀବନ ଦେଇଦେମି ରେ ଭାଇ ଖାଇ। ହଁ। କେନ୍ ଦେତି ଆରୁ? ଆଗୋ, ଦେଖ ତ, କୁଟାରେ ନି ନଉଛ, ଭୁଗା ଭୁଗା ଉଖାନ ମାନେ ଭାଇ ଖାଇ ମାନେ ଧରିଛନ୍, ସତୀ ଦେଖେଇ ହଉଛନ୍। ହେଟା ଥିସି। ଉଖାନ ନେ ଥିତା କଥା ବୋଲେ କୁଟା କେତେଟା ରହବା କାଁ? ଇତାର କଥା କିଛି ନି ଜାନି ବୋଲୁଛନ୍ ମତେ। କାଣା ଜାନିଛୁ? ସବୁ ଜାନିଛେ। କିଛି ନି ଜାନିଛ। ଏଇ ରାଧାର କଥା ସବୁ ମୁଇଁ ଜାନେ। ହାୟ, ହାୟ। ତୋର କଥା ବି ଭାଇ ଖାଇ ସବୁ ଜାନିଛେ। ମୋର କଥା ଜାନଲେ ହେଲେ କାଣା କର, ମୁଇଁ କାହାକେ ଡରସି ଭାଲି? କାଇଁ ଡରି ଯିବୁ? ହେତୁ ଲାଗି ତ ଖଟା ମୁତି ମୁତି ଦିନ ଯାଉଛି ଯେ ତୋର ଘଇତା ନେଇ ନ ଛାଡିକିରି ପଲେଇ ଗଲା ଯେ ମରିଗଲା ଅଧା ବାଟେ। ଏ ମକର, ଯେ ତୁମେ ଆସିକିନା ମୋରଟା ସଫା କରିଦଉଛ ନା ଲୋ? ସଫା କର। ଆଗୋ, ଇମାନେ କେନ୍ତା କାମ କରସନ୍ ଜାନିଛ? ହେଲୋ କରବେ, ପିଲାକୁ ଫୋନ କରି ଡାକି ଦେବେ। ନି ହେଲା କାମ ମାନ କରାବେ। ଧରା ପଡିଗଲା, ମୁଇଁ ନାଇଁ ସେ, ମୁଇଁ ନାଇଁ ସେ ବୋଲେ ସତୀ ଦେଖେଇ ହଉଛନ୍। ବିଜୟୱାଡ଼ା ନେ ଅଛେ ବୋଇଲା ଲଖକେ ଡାକିଦେଲା ଯେ ଲଖ ବୁବରା ତାମିଲନାଡୁ ତକ୍ ପଲେଇ ଯାଇଛେ। ହେ, ଦେଖ ତ, ସେଟା ସତୀ ବଲବ। ହେଇ ରାଧାର କଥା ସବୁ ମୁଇଁ ଜାନେ, ଇ ବାଡ଼ିର କଥା ସବୁ ମୁଇଁ ଜାନେ। ଜିଥାଉଁ ଦେସନ୍ ମାରି ରେ ବହୁ ଟୁରି, ନେଇ ଯିମି ତ ଡେନାକେ ଧରି। ହରେ ରାଧା ଗୁରି, ନେଇ ଯିମି ତ ଡେନାକେ ଧରି। ଇ ରାଧାର କଥା ସବୁ ମୁଇଁ ଜାନେ। ଇ ବାଡ଼ିର କଥା ସବୁ ମୁଇଁ ଜାନେ। ଇ ରାଧାର କଥା ସବୁ ମୁଇଁ ଜାନେ। ଇ ବାଡ଼ିର କଥା ସବୁ ମୁଇଁ ଜାନେ। ଜିତାଉଁ ଦେସନ୍ ମାରି ରେ ବହୁ ଟୁରି, ନେଇ ଯିମି ତ ଡେନାକେ ଧରି। ହରେ ରାଧା ଗୁରି ଦିବ୍ୟ ସୁନ୍ଦରୀ, ନେଇ ଯିମି ତ ଡେନାକେ ଧରି। ଏ ଖଟମୁତ୍ରୀ। ଆଗୋ, ତମକୁ ଗୁଟେ କଥା ଦରକାର ଅଛେ କାଁ କହ ତ? ଆଁ? ଦେଖ ତ କେନ୍ତା ସେ ମାଇକୁତନି ମିତାର ଦୌଡ଼ା ଆନୁଛେ ଯେ। ତମକୁ ଗୁଟେ କଥା ଦରକାର ଅଛେ କାଁ? ମତେ? ହଏ। ମୁଇଁ ହେନ୍ତା କାମ ନି କରବାର୍ ନ। ଖାଲି ପାଇଲେ କେତେବେଲେ କେନ୍ତା? ନାଇଁ, ନାଇଁ। ଆଗୋ ସୁନ ତ। ରହ ତ। ହଏ। ଧାନ ମଡ଼ା ବଡ଼ା ଅସୁବିଧା ହଉଛେ ଥେସର ରେ। କାହାର ହାତ କଟି ଯାଉଛେ, କାହାର ଆଙ୍ଗୁଠି କଟି ଯାଉଛେ। ହଏ। ପଟ ପାଞ୍ଚେ ସାତେ ଆନି ଦେ ତୁ ବୋଲେ ଧାନ ମଡ଼ାତି। ପଟ ପାଞ୍ଚେ ସତେ ଏନ୍ତାଟା? ହଁ, ଚିନ୍ତା ସେନେ ଟେନସନ ନାଇଁ ନ। ଦାଉନି ଫାନ୍ଦବ କା? ହଁ, ଦାଉନ ଫାନ୍ଦି କରି। ହେ ରାଧାକେ ନେମି ଯେ କୃଷ୍ଣକେ ଦେମି। ଆଗୋ, କାହା କାହାକେ ଦରକାର ଅଛେ କେଁ? ହେ ପିଲା ତ ଛୋଟଟେ ଅଛେ। ଆଗୋ, ବାଣୀକେ ନେମି ଯେ ଢୁଲିଆକେ ଦେମି। ମନ ପାଇଲା? ହେ ତ ରାଜ ଶତ୍ରୁଟା ଗୋ। କିଏ? ହେ ଦୁବଲାରେ ସିନା କାଲିକା ହେ କଲା ଇନେ ଯେ। ହଁ। କାଲିର ଦୁବଲାରେ କେନ୍ତା ଲାଗଲା? ରାଧାକେ ନେମି ଯେ କୃଷ୍ଣକେ ଦେମି, ବାଣୀକେ ନେମି ଯେ ଢୁଲିଆକେ ଦେମି, ରାଧାକେ ନେମି ଯେ କୃଷ୍ଣକେ ଦେମି, ବାଣୀକେ ନେମି ଯେ ଢୁଲିଆକେ ଦେମି, ତୁମେ ନାଇଁ ପାର ଆରୁ ଭୁଲି ରେ ବହୁ ଟୁରି। ନେଇ ଯିମି ତ ଡେନାକେ ଧରି, ହରେ ରାଧା ଗୁରି ଦିବ୍ୟ ସୁନ୍ଦରୀ, ନେଇ ଯିମି ତ ଡେନାକେ ଧରି। କେନ୍ତା ହେଇ ମରୁଛେ ଦେଖ ତ ଯେ। ମା, ଦେଖୁଛ, ଇତାକର କେନ୍ତା କଥା ଯେ। ତମରଟା ହେଲାନ। ହେ। ବୁଢ଼ା ଲୋକ ସୋର। ଯେ ବସ୍ତା ଖଣ୍ଡେ ପାଛିଥିମା କାଁ ଯେ। ଯେ ମକର, ଚାଲ ନାଇଁ ଯେ ଲୋ। କାଇଁ ହେଲା? ଚାଲ ଯିମା ନା ପିଲା।